ଭିଡିଓଟିକୁ ଦେଖିଲେ ଯେ କେହି ବି ରାଗିଯିବେ। ଭିଡିଓଟିକୁ ସମ୍ପୂର୍ଣ୍ଣ ଭାବରେ ଦେଖନ୍ତୁ। ସେଠାକାର ଜଣେ ଯୁବକ ଦେଖି ଦୋକାନୀଟିକୁ ପଚାରିଥିଲେ। ମାଂସ କଟାଳି ଜଣକ କ'ଣ କହିଲେ, ଭିଡିଓଟିକୁ ଦେଖନ୍ତୁ। ଇଟା କାଏଁ ଥି ଢାବିଛ ହୋ? ଇଟା କାଏଁଟେ, ତିରଙ୍ଗା ଏକା ଯେ? ଇଟା କାଣା ଢାବିଛ ଇଟା? ହେଁ? କାଣା ଢାବିଛ? ଇଟା ତିରଙ୍ଗା ଥି ଇଟା ଢାବିଛ, କାଁ ହେଲା ଯେ? ଢାପିନି, ହେଟା ତଲେ ପଡ଼ିଥିଲା ବୋଲେ ହେନେ ବର୍ଷା। ହେନ୍ତା ଗୁଟେ ହେଥିର୍ ଲାଗି ତମର କଥା ଇଟା ଭାଇରାଲ ହେବା, କହି ଦଉଛେଁ। ମତେ ଏତେ ଖରାପ ଲାଗଲା, ଘୁଚି କରି ଆଇଲି ହିଆଡୁ। ହେଟା ଧୁଇବାର୍ ଲାଗି ରଖା ହେଇଛେ। ଧୁଇବାର୍ ଲାଗି ତ ମୁଡ଼କେ ଢାପବ କେ? ହେଁ? ମାଛି ଲାଗିଛେ, ଏଛେନ୍ ଉଠେଇକରି ଢାପି ଦେଲା। ତମକୁ ପରେ ଆମେ ଭାଇ ବୋଲି ଭାବସୁଁ, ନିଜର ମାନେ, ହେଁ? ଆମେ କାଣା ହେଟା ପିଇଛୁ? ହେନେ କେତେଟା ପଡ଼ିଛେ ଇଦି ସେଦି ବୋଲେ। ପଡ଼ିଥିଲା, ପଡ଼ିଥିବ ପଛେ, ଲେକିନ୍ ତମେ ଇଟା ଢାପବ, ଇଟା ଇ ମୁଡ଼କେ ଢାପବ। କାଣା ଏତେ କାଣା କୁରବାନୀ ଦେଇଛେ କେ? ହେଁ? ଆମେ କାଁ କିଛି କହୁଛୁଁ ବୋଲ? ହେନେ ପଡ଼ିଛେ ବୋଲେ ଉଠେଇକରି ହେନେ ପଡ଼ିଛେ। ହେଇଗଲା।